ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ମୁଇଁ ଇଟା ଇଟା ଦେଖଉଛେଁ। ଏନ୍ତା ଇଟା ଆମର୍ ସମସ୍ତଙ୍କର୍ ଘରେ, ଆମେ ଘର୍ ବନେଇଥିସୁଁ ବେଲେ ଇଟା ଏକ୍ସଟ୍ରା ରହିଯାଇଥିସି ଘରେ। ତ ଦେଖୁନ୍, ଏନ୍ତା ଇଟାକେ ଆମେ ଏନ୍ତା ତିନ୍ ତିନ୍ଟା ଇଟାକେ ମାନେ 5 ଇଞ୍ଚି ହିସାବେ ଏନ୍ତା ଯୁଡ଼ି ଦେମା। ଆଉ ଇଟା ଦେଖୁନ୍, 1, 2, 3, 4, ଚାର୍ ଲାଇନ୍ ଆମେ ଏନ୍ତା ଇଟାକେ 5-5 ଇଞ୍ଚି ହିସାବେ ଯୁଡ଼ି ଦେମା। ଦେଖୁନ୍, ଇଟା ଏନ୍ତା କାନ୍ଥି ଲାଗିକରି ରହିଛେ, ଆଉ ଇ ସାଇଡ୍ ଆଡ଼େ ଆମର୍ ଆଲମିରାରେ ଲାଗିକରି ରହିଛେ। ତ ଏନ୍ତା ହିସାବେ ଆମେ ଯୁଡ଼ି ଦେମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଉପରେ କା ମୁଇଁ ଇଟା ପଥରକେ ଲଗେଇ ଦେଇଛେଁ। ଆପଣଙ୍କର୍ ପାଖେ ଯେନ୍ଟା ଆଭେଲେବୁଲ୍ ଥିବା ସେଟା ୟୁଜ୍ କରବେ। ତ ଇଟା ଭି ବେକାର୍ ଥିଲା ଘରେ କା ପଥରଟା, ଆଉ ପଟା ମାନ ଭି କାଠର ଦେଖୁନ୍ ଇଟା ବେକାର୍ ପଡ଼ି ରହିଥିଲା, ତ ମୁଇଁ ସେଟାକେ ଲଗେଇ ଦେଇଛେଁ। ତ ଆପଣମାନେ ପ୍ଲାଇବୋର୍ଡ ଭି ଏନ୍ତା ନାପି କରି ଲଗେଇ ପାରବେ। ତ ଆପଣଙ୍କର୍ ପାଖେ ଯେନ୍ଟା ଥିବା ସେଟାକେ ଏନ୍ତା ଲଗେଇ କରି ୟୁଜ୍ କରି ପାରବେ। ତ ଦେଖୁନ୍, ଇଟା ଏନ୍ତା ହିସାବେ ଲଗେଇ ଦେଇଛେଁ। ତ ଆମେ ଇଟା କାଣା କର୍ମା, ଆମର୍ ଯେନ୍ ଉପର୍ ସାଇଡ୍ ଅଛେ ସେଟାକେ ଆମେ କଭର୍ କର୍ମା। ତ ସେଥିର୍ ଲାଗି ମୁଇଁ ଏନ୍ତା ପଲିଥିନ୍ ଗୁଟେ ନେଇଯାଇଛେଁ। ଯେନ୍ତା ଭି ପଲିଥିନ୍ ଥିବା ଆପଣଙ୍କର୍ ପାଖେ, ପଲିଥିନ୍ ହଉ କିମ୍ବା ପୁରୁନା କପଡ଼ାଟେ, ଏନ୍ତା ତାର୍ ଉପରେ କା ଦର୍ଶେଇ ଦେବେ। ଆଉ ଦେଖୁନ୍, ସମସ୍ତଙ୍କର୍ ପାଖେ ତ ଏନ୍ତା ପୁରୁନା ସୁକ୍ତି ଥିସି, ଆଗ କାଲ ଏନ୍ତାଟା ୟୁଜ୍ କରୁଥିଲେ, ଏଥର ଆଉ କେହି ୟୁଜ୍ ନି କରବାର୍। ତ ଇଟା ବହୁତ ପୁରୁନା ହେଇଯାଇଥିଲା, ତ ମୁଇଁ ଏନ୍ତା ହିସାବେ ଇଟାକେ ୟୁଜ୍ କରିଦଉଛେଁ। ତ ଇଟା ବସବାର୍ ଲାଗି ଆମକୁ ଠିକ୍ ହେବା ଏନ୍ତା ସୁକ୍ତି ମାନ ଦେଇଦେଲେ। ତ ଦେଖୁନ୍, ସୁକ୍ତିକେ ଆପଣମାନେ ଗଦା ଭି କହିପାରନ୍। ଗଦା ହଉ ବା ସୁକ୍ତି ହଉ, ଯେନ୍ଟା ଭି ଏନ୍ତା ପୁରୁନାଟାକେ ଦେଇଦେବେ। ଆଉ ଦେଖୁନ୍, ଇଟା ମୁଇଁ ବେଡସିଟ୍ ଆଉ ଶାଢ଼ୀରେ ମୁଇଁ ଏନ୍ତା କଭରଟେ ବନେଇଛେଁ। ତ ଦେଖୁନ୍, ଇଟାକେ ମୁଇଁ ହାତ ସିଲେଇ କରିଦେଇଛେଁ ଆଉ ଇଟା ଫ୍ରିଲ୍ ବନେଇ କରି ଜଏଣ୍ଟ କରିଦେଇଛେଁ ବେଡସିଟ୍ରେ। ତ ଇଟା ଦେଖୁନ୍, ଏନ୍ତା ବନେଇ କରି ଇତାର୍ ଉପରେ କା ଆମେ କଭର କରିଦେମା। ତ ଭିତରେ କାଣା ଅଛେ, କାଣା ନିନ, କେହି ଜାନି ଭି ନି ପାରନ୍, ଏନ୍ତା ହିସାବେ କଭର ବନେଇ କରି ୟୁଜ୍ କରବେ ହେଲେ। ତ ଇଥିର୍ ଭି ଭିଡିଓଟା ଆପଣମାନେ କମେଣ୍ଟ କରବେ ହେଲେ ବତାବି, ମାନେ ଇ ବେଡସିଟ୍ ଶାଢ଼ୀର ମୁଇଁ କେନ୍ତା ବନେଇଛେଁ। ତ ଦେଖୁନ୍, ଏନ୍ତା ଭିତର୍ ସାଇଡ୍ରେ ଆମେ ଛାଡ଼ିଦେମା ଏନ୍ତା ଟିକେ ଜଷ୍ଟ। ସେଟା କାଏଁ ଛାଡ଼ମା ଯେ ଭିଡିଓଟା ଆଗକେ ଦେଖୁନ୍। ଆଉ ଗୁଟେ ଦେଖୁନ୍, ମୁଇଁ ଇଟା ଗୁଟେ ତ ସେନ୍ତା କଭର ବନେଇଛେଁ, ତାର୍ ପରେ ଇଟା ଗୁଟେ ଭି ଏନ୍ତା କଭର ବନେଇ କରି ରେଡି କରିଦେଇଛେଁ। ଦେଖୁନ୍, ଇଟା ଏନ୍ତା ଯେତ୍କି ଆପଣମାନଙ୍କର୍ ମାନେ ଲମ୍ବା ହିସାବ୍ ଥିବା, ହେନ୍ତା ହିଁ ହେତ୍କି ଲମ୍ବାର କପଡ଼ା ନେଇଯିବେ ଆଉ ଏନ୍ତା ବନାବେ। ତ ଦେଖୁନ୍, ଇଟା ମୁଇଁ ଗୁଟେ ଫୋମ୍ଟେ ବାହାର୍ କରିଛେଁ। ତ ଦେଖୁନ୍, ଇ ଫୋମ୍ଟା ମୁଇଁ କଭର୍ ଲଗେଇ ଦେଇଛେଁ, ତ ଆପଣମାନଙ୍କୁ ଖୋଲିକରି ଦେଖଉଛେଁ। ତ ଇ ଫୋମ୍ଟା ଭି ଏକ୍ସଟ୍ରା ଘରେ ସୋଚ୍ ଥିଲା, ତ ମୁଇଁ ଇଟା କାଏଁଯେ ବେକାର୍ ହେବା କହେଲି ଆଉ ଇଟାକେ ଭି ଏନ୍ତା ୟୁଜ୍ କରୁଛେଁ। ତ ଦେଖୁନ୍, ଆମେ ଯେନ୍ କାନ୍ଥି ସାଇଡ୍ ଆଡ଼େ ଆମେ ଜଷ୍ଟ ଟିକେ ଛାଡ଼ି ଦେଇଥିଲା, ସେ ଜାଗାରେ ଆମେ ଇଟାକେ ଏନ୍ତା ଢୁକେଇ ଦେମା। ଆଉ ଏନ୍ତା ଢୁକେଇ ଦେମା ବେଲେ ଆମର୍ ଫୋମ୍ଟା ପଡ଼େନି, ଚପକି କରି ରହିଯିବା। ତ ଦେଖୁନ୍, କେତେ ବଢ଼ିଆ ରହିଗଲା। ତ ଆପଣଙ୍କର୍ ପାଖେ ଏନ୍ତା ଫୋମ୍ ଥିଲେ ଫୋମ୍ ଦେବେ, ନହେଲେ ଫୋମ୍ ନି ଦେଇକରି ଭି ହେନ୍ତା ହିଁ ବନାବ ହେଲେ ବି ଭଲ୍ ଦିଶସି। ତ ଦେଖୁନ୍, ଏଟା ଫୋମ୍ ଦେଇ ସାରଲା ପରେ ଆମର୍ ଯେନ୍ ଫୋମ୍ଟା ଅଛେ, ତାର୍ ଉପରେ କା ଭି ଆମେ ଏନ୍ତା କଭରଟେ ଲଗେଇଦେମା। ଦେଖୁନ୍, ଯେନ୍ ଆଉ ଗୁଟେ କଭରଟା ମୁଇଁ ସିଲେଇଥିଲି, ସେଟାକେ ଭି ଏନ୍ତା ଉପରେ ଏକା ଦେଇ ଦଉଛେଁ। ତ ଇ କଭରଟା ଦେଖୁନ୍, ଏନ୍ତା ଦେଇଦେଲା ପରେ ତାର ଲୁକ୍‌ଟା କେନ୍ତା ଦିଶୁଛେ। ତ ଆମର୍ ଯେନ୍ ଫୋମ୍ ଅଛେ, ସେଟାକେ ଅଧା କରି କାଟି କରି ଭି ଆପଣମାନେ ଦେଇପାରବେ। ତ ମୁଇଁ ଏଟା ଫେର୍ ୟୁଜ୍ କରବି ସେହି ଫୋମ୍‌କେ କହିକରି ହେନ୍ତା ହିଁ ମୁଇଁ ଦେଇଦେଇଛେଁ। ତ ଦେଖୁନ୍, ଏନ୍ତା ସାଇଡ୍ ସାଇଡ୍‌ରେ ଆମେ ଏନ୍ତା ରାଉଣ୍ଡ କୁସନ୍ ଦେଇଦେମା। ଆଉ ଏଇଟା ଭି ତ ଆପଣମାନେ ଭିଡିଓରେ ଦେଖିଥିବେ, ମୋର୍ ଇ ଯେତ୍‌କି ଭି କୁସନ୍ ମାନେ ୟୁଜ୍ କରୁଛେଁ ସବୁ। ତ ଦେଖୁନ୍, ଏଇଟା ଏନ୍ତା କୁସନ୍ ମାନକୁ ମୁଇଁ ଏନ୍ତା ଡେକୋରେଟ୍ କରିଦଉଛେଁ। ଯେତ୍‌କି ଭି ମୁଇଁ ବନେଇଥିଲି ସବୁକେ ଏନ୍ତା ଡେକୋରେଟ୍ କରିଦେବି। ତ ଫ୍ରେଣ୍ଡମାନେ, ଦେଖିପାରୁଥିବେ ଆମର୍ ସୋଫା ସେଟ୍ କେତେ ବଢ଼ିଆ ହିସାବେ ରେଡି ହେଇଗଲା ଫ୍ରି ଅଫ୍ କୋଷ୍ଟରେ, ଯେନ୍ଟା କି ଆମର୍ ଘରେ ବେକାର ପଡ଼ି ରହିଥିସି। କିଛି ଭି ପଏସା ଖର୍ଚ୍ଚା ନି ହେଲା, ସବୁ ପୁରନା ଜିନିଷ୍‌ରେ ବନିକରି ରେଡି ହେଇଗଲା। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଫୋମ୍ ଦେଇଦେଲେ ବହୁତ ହି ସୁନ୍ଦର ଦେଖାଯାଏସି। ଆମର୍ ସେ ବସବାର୍ ଜାଗାରେ ଭି ଆମେ ଫୋମ୍ ଏନ୍ତା ଦେଇଦେମା ହେଲେ ଆଉ ବଢ଼ିଆ ହିସାବେ ଆମର୍ ସୋଫାଟା ବନି ପାରବା। ତ ମୁଇଁ ଯେନ୍ଟା ଯୁଗାଡ଼ ଥିଲା, ସେହି ଯୁଗାଡ଼ରେ ମୁଇଁ ଏନ୍ତା ବନେଇଛେଁ। ତ ଦେଖୁନ୍ ତାର୍ ଲୁକ୍‌ଟା। ତ ଏଟା ଆପଣମାନଙ୍କୁ ଦେଖେଇ ଦଉଛେଁ ଫ୍ରେଣ୍ଡମାନେ, ଆମର୍ ଯେନ୍ ସୋଫା ବନେଇଛୁଁ, ତାର୍ ତଲ୍ ସାଇଡ୍ ଆଡ଼େ ଆମର୍ ତିନିଟା ବକ୍ସ ଭଲିଆ ଅଛେ। ତ ଇଟା ଭି ଆମେ କାଁ କରି ବେକାର ରଖମା? ତ ମୁଇଁ ଯେତ୍‌କି ଭି ମୋର୍ ଭିଡିଓ ବନାସିଁ, ସେ ସାମାନ ମାନକେ ଏନ୍ତା ଭିତରେ ଏକା ମୁଇଁ ରଖି ଦଉଛେଁ। ଦେଖୁନ୍, ଇଟା ଏନ୍ତା କ୍ୟାରେଟ୍‌ରେ ରଖିଦେଲି। ଆଉ ଗୁଟେ ମୁଇଁ ଏନ୍ତା ଡ୍ରମ୍‌ରେ ସାମାନ ରଖିଛେଁ, ତ ସେଟାକେ ଭି ଏନ୍ତା ଭିତରେ ଏକା ରଖିଦେଲି। ତ ଇଟା ଭି ଆପଣମାନଙ୍କୁ ଆଇଡିଆ ଦେଇ ଦଉଛେଁ କି ଏନ୍ତା ରଖଲେ ଆମର୍ ବସବାର୍ ଭି ହେଇଯିବା ଆଉ ସାମାନ ରଖବାର୍ ଭି ହେଇଯିବା, ଆମର୍ ଦୁଇଟା କାମ୍ ହେଇଯିବା। ତ ଦେଖୁନ୍, କେତେ ବଢ଼ିଆ ହିସାବେ କିଛି ଜନା ନି ପଡ଼ବାର୍ କାଣା ଅଛେ ଭିତରେ। ଆମର୍ ସାମାନ ରଖିଦେଲେ ଭି କେହି ଜାନି ନି ପାରନ୍। ତ ମୁଇଁ ଯେନ୍ଟା ରାଉଣ୍ଡ ସୋଫା ବନେଇଥିଲି, ଦେଖୁନ୍, ସେଟାକେ ଭି ଏନ୍ତା ହିସାବେ ଆମେ ରଖିଦେମା। ତ ମୁଇଁ ଇଟା ଯେତେବେଲେ ରାଉଣ୍ଡ ସୋଫା ବନେଇଥିଲି, ମତେ ଗୁଟେ ଫ୍ରେଣ୍ଡଟେ ରିକ୍ୱେଷ୍ଟ କରିଥିଲେ, କମେଣ୍ଟ କରିଥିଲେ କି ତମେ ବଡ଼୍ ସୋଫାଟା କେନ୍ତା ବନେଇଛ, ତ ସେଥିର୍ ଲାଗି ମୁଇଁ ଭିଡିଓଟା ବନେଇଛେଁ। ଆପଣମାନଙ୍କର କମେଣ୍ଟ ହିସାବେ ତ ଭିଡିଓଟା ବନେଇ ପଡ଼ବା। ଦେଖଲେ ତ ଫ୍ରେଣ୍ଡମାନେ, କେତେ ବଢ଼ିଆ ଆମର୍ ସୋଫା ସେଟ୍‌ଟା ବନଲା, ଯେନ୍ଟା କି ଆମର୍ ଫ୍ରି ଅଫ୍ କୋଷ୍ଟରେ କିଛି ଭି ପଏସା ଖର୍ଚ୍ଚା ନି ଲାଗଲା, ଯେନ୍ଟା ଆମର୍ ଘରେ ବେକାର ରହିଥିଲା ସେଇଥିରେ। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା।